ମତେ ଲାଗୁଛେ ଇତାନୁ ଆଉ ଟେଷ୍ଟି କେକ୍ ନି ଥିବା। ଆଉ ସବୁନୁ ମେନ୍ କଥା ହେଲା, ଇ କେକ୍ କେ ଆମେ ବିନା ମଇଦା, ଦହି, ଅଣ୍ଡା, ଓଭେନରେ ବନାମା। ଆଜିର ଇ କେକ୍‌ଟା ଘରେ ଥିବା କିଛିଟା ସାମଗ୍ରୀରେ ତିଆରି କର୍ମା। ଆଉ ଇ କେକ୍ ବନାବାର୍ ଲାଗି ବହୁତ କମ୍ ଟାଇମ୍ ବି ଲାଗ୍ସି। ନମସ୍କାର, ମୁଇଁ ସଙ୍ଗୀତା, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ଆମେ ତିଆରି କର୍ମା ଏକଦମ ନରମ, ସ୍ପଞ୍ଜି, ଜାଲିଦାର ସୁଜି କେକ୍। ଇନେ ଦେଖିପାରୁଥିବେ, କେକ୍ ଆମର କେତେ ସୁନ୍ଦର ଦିଶୁଛେ। ଆଉ ଆପଣ ଇନେ ଭିତରଟା ବି ଦେଖିପାରୁଥିବେ, କେତେ ପୁରା ଜାଲିଦାର ବନିଛେ। ଇ କେକ୍‌ଟା ବହୁତ ଆସାନୀ ସେ ବନିଯାଇସି, ଆପଣ ବି ଟ୍ରାଏ କରବେ। ଆଉ ଇ ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓ କେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। କେକ୍ ବନାବାର ଆଗରୁ ଗୋଟେ ଜିନିଷ ଧ୍ୟାନ ରଖବେ, ଯେନ୍ଟା କି ମେଜରମେଣ୍ଟ। ମେଜରମେଣ୍ଟ ଯଦି ଆପଣଙ୍କର ଠିକ୍ ରହେବା, ହେଲେ ଆପଣଙ୍କର କେକ୍ ବି ପୁରାପୁରି ପରଫେକ୍ଟ ହେବା। ତ ଆପଣ ଗୋଟେ ଗ୍ଲାସ୍, କପ୍ ୟା ଗିନାଟେ ସେଟ୍ କରିନେବେ, ୟା ତ ମେଜରିଂ କପ୍‌ଟେ ସେଟ୍ କରିନେବେ, ଆଉ ସବୁ ଜିନିଷକେ ଆପଣ ମାପି କରି ଇନେ ଏଡ୍ କରବେ। ତ ଇନେ ମୁଇଁ ଗୋଟେ ଗ୍ଲାସ୍‌ରେ ମାପି କରି ନଉଛେଁ। ତ ଇନେ ଗୋଟେ ଗ୍ଲାସ୍ ମୁଇଁ ସୁଜି ଏଡ୍ କରୁଛେଁ। ଆଉ ସୁଜି ପତଲା ବାଲା ଏ, କଚା ଏ, ମୁଇଁ ତାକେ ନି ଭାଜି। ତାର୍ ସାଙ୍ଗେ ଇନେ ମୁଇଁ ଗୋଟେ ଗ୍ଲାସ୍ ମୁଇଁ ଗୁରସ୍ ଦଉଛେଁ। ଯେନ୍ ଗ୍ଲାସ୍‌ରେ ଆପଣ ସୁଜିଟା ମାପି କରି ନେଇଥିବେ, ସେଇ ଗ୍ଲାସ୍‌ରେ ହିଁ ଆପଣ ଗୁରସ୍‌ଟାକେ ଏଡ୍ କରବେ। ଆଉ ଗୁରସ୍‌କେ ମୁଇଁ ଫୁଟେଇ କରି ନେଇଥିଲି ଥଣ୍ଡା କରି କରି, ଆଉ ଏବେ ଆମେ ତାକେ ଭଲ୍ ଭାବେ ମିଶେଇ ଦେମା। ମିଶେଇ ସାରଲା ବାଦ ତାକେ ଆମେ କଭର କରିଦେମା। କଭର କରି କରି ଆମେ ତାକେ 15 ମିନିଟ୍ ଛାଡ଼ିଦେମା ରେଷ୍ଟରେ, କାଏଁ ସୁଜିଟା ଟିକେ ଫୁଲବାର୍ ଲାଗି ଟାଇମ୍ ଲାଗ୍ସି। ଇନେ କେକ୍ କେ ବ୍ରେକ୍ କରବାର୍ ଲାଗି ଗ୍ୟାସ୍‌ରେ ମୁଇଁ ଗୋଟେ କଢ଼େଇଟେ ମୁଇଁ ବସେଇ ଦେଇଛେଁ ଗରମ ହେବାର୍ ଲାଗି। ଯଦି ଆପଣ ଚାହିଁବେ ବେଲେ ଇତାକେ ପ୍ରେସର କୁକରରେ ବି ଆପଣ ବନେଇ ପାରବେ କେକ୍ କେ। ତ ଇନେ ଗରମ ହେବାର୍ ଲାଗି ମୁଇଁ ବସେଇ ଦେଇଛେଁ। ଆଉ ଯେନ୍ ଜାଗାରେ ଆମେ କେକ୍ ଟାକେ ବନାମା, ସେଟା ଡାଇରେକ୍ଟ ଆପଣ କଢ଼େଇରେ ନି ଦେବେ, ନହେଲେ ଆମର ଯେନ୍ କେକ୍ ବନବା ସେଟା ପୋଡ଼ି ଯିବା। ତ ଇନେ ମୁଇଁ ଗୋଟେ ପ୍ଲେଟ୍‌ଟେ ଇନେ ଦେଇ ଦଉଛେଁ। ଯଦି ଆପଣ ଚାହିଁବେ ବେଲେ ଗୋଟେ ରିଙ୍ଗଟେ ବି ଆପଣ ନେଇ ପାରବେ, ମାର୍କେଟରେ ମିଲୁଥିସି ଗୋଟେ ରିଙ୍ଗ, ଆପଣ ଇନେ ଦେଖିପାରୁଥିବେ ଭିଡିଓରେ, ଇ ଟାଇପର ରିଙ୍ଗ ମିଲସି, ୟା ତ ଷ୍ଟାଣ୍ଡ ବି ମିଲସି, ଆପଣ ଷ୍ଟାଣ୍ଡ ବି ଆପଣ ଦେଇ ପାରବେ। ତ ମୁଇଁ ଇନେ ରିଙ୍ଗଟା ନି ଦେବାର୍, ମୁଇଁ ଇନେ ପ୍ଲେଟ୍‌ଟା ଦେଇ ଦଉଛେଁ, କାଏଁଯେ କି ମୁଇଁ ଆଜି ବନାବି ପେପର କପରେ। ତ ଇନେ ମୁଇଁ କଭର କରି ଦଉଛେଁ, କଭର କରିକରି ଆମେ ତାକେ ଗରମ ହେବାର୍ ଲାଗି ଛାଡ଼ିଦେମା। ଏବେ ସାଇଡରେ ମୁଇଁ ଇନେ ନଉଛେଁ ଟୁଟି ଫ୍ରୁଟି। ଆପଣ ଯଦି କେକ୍‌ରେ ଟୁଟି ଫ୍ରୁଟି ଦେବେ, ହେଲେ ଆମର କେକ୍‌ର ଟେଷ୍ଟଟା ଆଉ ବଢ଼ିଯିବା। ତ ତାର୍ ସାଙ୍ଗେ ମୁଇଁ ଇନେ 1 ଚାମଚ ଅଟା ଦେଇ ଦଉଛେଁ ଆଉ ତାକେ ଭଲ୍ ଭାବେ ଗୋଲେଇ ଦଉଛେଁ। ଯଦି ଆପଣ ଟୁଟି ଫ୍ରୁଟିକେ ଡାଇରେକ୍ଟ ଦେଇ ଦଉଛନ୍ କେକ୍‌ରେ, ସେଟା ତଲେ ଗଦା ହେଇଯିସି। ତ ଇନେ ଆପଣ ଗୋଟେ କାମ କରବେ, ଅଟା ଦେଇଦେବେ ୟା ତ ଆପଣ ମଇଦାରେ ବି ଆପଣ ଗୋଲେଇ ପାରବେ। ତ ଏଇଟା ରେଡି ହେଇଯାଇଛେ। ଏବେ ଆମେ ବେଟରକେ ଦେଖିଦେମା। ତ ଇନେ ଦେଖିପାରୁଥିବେ, ସୁଜି ପୁରାପୁରି ଫୁଲିକରି ଡବଲ ହେଇଯାଇଛେ, ଆଉ ଏଇଟା ପୁରାପୁରି ପରଫେକ୍ଟ ଅଛେ। ଏବେ ଆମେ ତାକେ ଗୋଟେ ଗ୍ରାଇଣ୍ଡର ଜାର୍‌ରେ ଦେଇଦେମା। ତାର ଆଗରୁ ମୁଇଁ ତାକେ ଭଲ୍ ଭାବେ ଟିକେ ମିଶେଇ ଦେଇଛେଁ। ଏବେ ଗୋଟେ ଗ୍ରାଇଣ୍ଡର ଜାର୍‌ଟେ ନେଇଛେଁ, ସେଥିରେ ଆମେ ବେଟରଟାକେ ଇନେ ଏଡ୍ କରିଦେମା। ଇନେ ସୁଜିକେ ଏଡ୍ କଲା ବାଦ ମୁଇଁ ଯେନ୍ ଗ୍ଲାସ୍‌ରେ ସୁଜିଟା ମାପି କରି ନେଇଥିଲି, ସେଇ ଗ୍ଲାସ୍‌ରେ ହିଁ ମୁଇଁ ମାପିଛେଁ ଚିନିଟାକେ। ତ ଇନେ ଚିନି ଅଛେ ଅଧା ଗ୍ଲାସ୍। ଆପଣ ଯେନ୍ କପ୍‌ରେ ୟା ଯେନ୍ ଗ୍ଲାସ୍‌ରେ ମାପି କରି ନେଇଥିବେ, ସେ ଗ୍ଲାସ୍‌ରେ ହିଁ ଆପଣ ଅଧା ଗ୍ଲାସ୍ ଆପଣ ଚିନି ଏଡ୍ କରିଦେବେ। ଏବେ ଇନେ ନଉଛେଁ ମୁଇଁ ରିଫାଇନ୍ ତେଲ୍। ଆପଣ ଯେନ୍ସି ବି ବିନା ବାସ୍ନା ବାଲା ଆପଣ ତେଲ୍‌କେ ୟୁଜ୍ କରିପାରବେ। ଯେନ୍ ଗ୍ଲାସ୍‌ରେ ମୁଇଁ ସୁଜିଟା ମାପିଥିଲି, ସେଇ ଗ୍ଲାସ୍‌ରେ ହିଁ 1/4 କପ୍ ମୁଇଁ ତେଲ୍ ଏଡ୍ କରିଦଉଛେଁ। ମାନେ କି ଯେନ୍ ଗ୍ଲାସ୍‌ରେ ସୁଜିଟା ଆପଣ ମାପିଥିବେ, ସେଇ ଗ୍ଲାସ୍‌ରେ ହିଁ ଚାର୍ ଭାଗର ଗୋଟେ ଭାଗ ଆପଣ ତେଲଟାକେ ଏଡ୍ କରବେ। ତାର ସାଙ୍ଗେ ମୁଇଁ ଇନେ ଫ୍ଲେଭର ଲାଗି ଭନିଲା ଏସେନ୍ସ ଦଉଛେଁ। ଆପଣ ଚାହିଁବେ ବେଲେ ଆପଣ ଇଲାଚି ବି ଦେଇପାରବେ। ତ ସବୁଟାକେ ଦେଇକରି ମୁଇଁ ଇନେ ଗୋଟେ ଚାମୁଚରେ ଭଲ୍ ଭାବେ ମିଶେଇ ଦେବି ଆଉ ଚିକନ କରି କରି ଇନେ ମୁଇଁ ବାଟି ଆନି ଆସବି। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ ମୁଇଁ ବାଟି କରି ଆନି ଆଇଛେଁ ଆଉ ପୁରା ଭାବେ ଚିକନ ହେଇଛେ। ତ ଯେନ୍ ବାଉଲରେ ମୁଇଁ ବତୁରେଇ କରି ରଖିଥିଲି ସୁଜିଟାକେ, ସେଇ ବାଉଲରେ ହିଁ ମୁଇଁ ଇନେ ଏଡ୍ କରିଦେବି ଆମର୍ ବେଟରକେ। ଆଉ ଇନେ ଦେଖିପାରୁଥିବେ, ବେଟରର କନସିଷ୍ଟେନ୍ସି ବେଶୀ ମୋଟା ନିନ କି ବେଶୀ ପତଲା ବି ନିନ, ଏନ୍ତା ହିଁ ରହେବା। ଯେତ୍କି ମେଜରମେଣ୍ଟ ମୁଇଁ ବତେଇଥିଲି, ସେତ୍କି ଦେଇକରି ଆପଣ ଯଦି ବନାବେ, ହେଲେ ପୁରା ପରଫେକ୍ଟ ବନବା ଆମର୍ କେକ୍‌ଟା। ତ ଇନେ ଦେଖିପାରୁଥିବେ, ପୁରାପୁରି ରେଡି ହେଇଯାଇଛେ। ଏବେ ଏଥିରେ ଆମେ ଯେନ୍ ମିଲେଇ କରି ରଖିଥିଲା ଅଟାରେ ଟୁଟି ଫ୍ରୁଟି, ସେଟାକେ ଇନେ ଏଡ୍ କରିଦେମା। ତ ଏବେ ମୁଇଁ ତାର୍ ସାଙ୍ଗେ ମୁଇଁ ଇନେ ନେଇ ଯାଉଛେଁ କିସମିସ୍, କାଜୁ ଆଉ ଆଲମଣ୍ଡ। ତାକେ ମୁଇଁ ଛୋଟ ଛୋଟ କାଟି କରି ଇନେ ଏଡ୍ କରୁଛେଁ। ଯଦି ଆପଣ ଚାହିଁବେ ବେଲେ ଖାଲି ଟୁଟି ଫ୍ରୁଟି ଦେଇକରି ବି ଆପଣ ବନେଇ ପାରବେ କେକ୍‌ଟାକେ। କିନ୍ତୁ ଇ ସବୁଟା ଯଦି ଦେବେ ହେଲେ ଆମର୍ କେକ୍‌ଟା ଆଉ ବଢ଼ିଆ ଲାଗ୍ବା। ତ ସବୁଟାକେ ଦେଇକରି ମୁଇଁ ଇନେ ଭଲ୍ ଭାବେ ଗୋଲେଇ ଦେବି। ମାନେ 1 ମିନିଟ୍ ଯାଏ ଆମେ ବେଟରକେ ଭଲ୍ ଭାବେ ଗୋଲେଇ ଦେମା ଗୋଟେ ଡାଇରେକ୍ସନରେ। ତ ଇନେ ଦେଖିପାରୁଥିବେ, ଭଲ୍ ଭାବେ ଗୋଲେଇ କରି ରେଡି ହେଇଯାଇଛେ। ଏବେ ଆମେ ବାକିଟାକେ ଇନେ ଏଡ୍ କରିଦେମା। ତ ଇନେ ମୁଇଁ ନଉଛେଁ ବେକିଂ ପାଉଡର। ବେକିଂ ପାଉଡର 2 ଛୋଟ ଚାମଚ ଅଛେ, ଆଉ ତାର୍ ସାଙ୍ଗେ ମୁଇଁ ଦେଇଦେବି ଖାଇବାର ସୋଢା। ଆମେ ଯେନ୍ଟା ପକୁଡ଼ି ବନାଲା ବେଲେ ଦେସୁଁ, ସେଇ ସୋଢାଟା। ତାକେ ଆମେ ଆକ୍ଟିଭେଟ୍ କରବାର୍ ଲାଗି ମୁଇଁ ଇନେ ଲେମ୍ବୁର ରସ୍ ନେଇଥିଲି, ତାକେ ଦେଇକରି ଇନେ ଭଲ୍ ଭାବେ ଗୋଟେ ଡାଇରେକ୍ସନରେ ଆମେ ଫେଟି ଦେମା। ଏବେ ଇନେ କିଛି ସେକେଣ୍ଡ ମିଲାଲା ବାଦ୍ ମୁଇଁ ନେଇଯାଇଛେ ଇନେ ପେପର କପ୍। ଆପଣ ଯଦି ଚାହିଁବେ ବେଲେ ଷ୍ଟିଲ୍ ବାଲା ଗିନା ନେଇ ପାରବେ, ୟା ତ ଗ୍ଲାସରେ କରିପାରବେ, ୟା ତ କେକ୍ ଟିନ୍‌ରେ ବି ଆପଣ କରିପାରବେ। ତ ମୁଇଁ ଇନେ କପ୍‌ରେ ଅଧା ଅଧା ଯାଏ ଭରିଦେବି, ପୁରା ଉପର ଯାଏ ନି ଭରବେ, କାଏଁଯେ କି କେକ୍‌ଟା ଫୁଲିକରି ଆମର୍ ଉପରକେ ଉଠ୍ସି। ତ ଇନେ ମୁଇଁ ଅଧା ଅଧା ଭରି ଦେଇଛେଁ। ସବୁ କପ୍‌ରେ ଦେଲା ବାଦ୍ ମୁଇଁ ଇନେ ଟୁଟି ଫ୍ରୁଟି ଟିକେ ଗାର୍ନିଶ ଲାଗି ଦେଇ ଦଉଛେଁ, ଦେଖବାର୍ ଲାଗି ବି ବହୁତ ବଢିଆ ଲାଗ୍‌ବା। ତ ଇଟା ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ମୁଇଁ ପୁରାପୁରି ଗରମ ହେବା ଲାଗି ଛାଡ଼ି ଦେଇଥିଲି। ଏବେ ଇନେ ମୁଇଁ ଯେନ୍ କପ୍‌ରେ ଭରିଥିଲି ବେଟରଟା, ସେଇ କପ୍ ଗୁଡ଼ାକ ମୁଇଁ ଇନେ ଏଡ୍ କରିଦେବି। ତ ମୋର୍ ଟୋଟାଲ ହେଲା ସାତଟା, କାଏଁଯେ କି ଆଉ ଟିକେ ବଲିଥିଲା ଆମର୍ ଇଏଟା, ବେଟରଟା, ତ ମୁଇଁ ଆଉ ଗୁଟେ କପ୍‌ରେ ଏଡ୍ କରିଦେଇଛେଁ, ଆଉ ଇନେ କଭର କରିଦେବି। ଆଉ ମିଡିୟମ ଫ୍ଲେମ୍‌ରେ ଆମେ ତାକେ 30 ମିନିଟ୍ ଯାଏ ତାକେ ଆମେ ବେକ୍ ହେବାର୍ ଲାଗି ଦେମା। ତ ଇନେ 30 ମିନିଟ୍ ହେଇଯାଇଛେ, ମୁଇଁ ଏବେ ଆପଣକେ ଦେଖଉଛେ, ଆଉ ଦେଖିପାରୁଥିବେ କେକ୍ ଆମର୍ ବନିକରି ରେଡି ହେଇଯାଇଛେ। ଆଉ ଦେଖିପାରୁଥିବେ କେକ୍ ପୁରା ଉପରକେ ଉଠିଛେ, ସେଥିଲାଗି କହିଲି କି କପ୍‌ର ଅଧା ଯାଏ ଆପଣ ବେଟରକେ ଭରବେ। ତ ଇନେ ମୁଇଁ ଗୋଟେ ପ୍ଲେଟ୍‌ରେ ବାହାର କରିଦେଇଛେଁ। ଆଉ ଆପଣ ଇନେ ଦେଖିପାରୁଥିବେ, ମୁଇଁ ଚେକ୍ ବି କରିଥିଲି ମଝିରେ, ଗୋଟେ ଟୁଥପିକ୍‌ରେ ମୁଇଁ ଚେକ୍ କରିଥିଲି, ଆଉ ଇଟା ପୁରାପୁରି ବହୁତ ବଢିଆ ଭାବେ ବନିଛେ। ତ ମୁଇଁ ଆପଣକେ ଦେଖଉଛେଁ। ତ ଏନ୍ତା ଆପଣ ଗୋଟେ ଟୁଥପିକ୍‌ଟେ ନେଇଯିବେ, ୟା ତ ଆପଣ ନାଇଫ୍‌ରେ ବି ଆପଣ ଚେକ୍ କରିପାରବେ। ତ ଇନେ ଦେଖିପାରୁଥିବେ ଯେନ୍ ହୋଲ୍ ଅଛେ, ମୁଇଁ ସେଥିରେ ଚେକ୍ କରିଥିଲି, ତ ଭଲ୍ ଭାବେ ପୁରା କ୍ଲିନ୍ ବାହାରିଥିଲା ଟୁଥପିକ୍‌ଟା। ତ ଇଟା ପୁରା ଥଣ୍ଡା ହେଲା ବାଦ୍ ମୁଇଁ ଆପଣକେ ଦେଖଉଛେଁ। ଇଟା ଥଣ୍ଡା ହେଲା ବାଦ୍ ଟିକେ ହାତରେ ଆପଣ ଟିକେ, ମାନେ କପ୍‌କେ ଟିକେ ହାତରେ ପ୍ରେସ୍ କରିଦେବେ, ତାକି ଆମର୍ ଯେନ୍ କେକ୍‌ଟା ଅଛେ ସେଟା ଆସାନୀ ସେ ବାହାରି ଯିବା। ତ ଦେଖିପାରୁଥିବେ, ମୁଇଁ ଭିଡିଓରେ ଯେନ୍ତା ଦେଖଉଛେଁ ସେଇ ଭଳିଆ ଆପଣ କରିଦେବେ, ହେଲେ ଆସାନୀ ସେ ଆମର୍ କେକ୍ ବାହାରି ଯିବା। ଆଉ ଇନେ ଦେଖିପାରୁଥିବେ, ଆମର୍ କେକ୍ ପୁରା କ୍ଲିନ୍ ବାହାରିଛେ ଆଉ ପୁରା ପରଫେକ୍ଟ ହେଇଛେ। ଆଉ କେତେ ଜାଲିଦାର ହେଇଛେ ଆପଣ ଦେଖିପାରୁଥିବେ। ଆଉ ଇନେ ଗୋଟେ କଥା ଧ୍ୟାନ ରଖବେ, ଯେତେବେଲେ ଆପଣ କେକ୍‌କେ ବେକ୍ କରବେ, 30 ମିନିଟ୍ ଯାଏ ଆପଣ ବିଲକୁଲ ବି ତାର୍ କଭରକେ ଖୋଲି କରି ନି ଦେଖବେ। ଯଦି ଦେଖବାର୍ ଲାଗି ଚାହୁଁଛନ୍ ତ 20 ମିନିଟ୍ ବାଦ୍ ଆପଣ କଭର ଖୋଲି କରି ଟିକେ ଦେଖିପାରବେ। ଯଦି ଆପଣ ମଝିରେ ଆପଣ ଚେକ୍ କରବେ, ହେଲେ ଆମର୍ ଯେନ୍ କେକ୍ ଅଛେ ସେଟା ଭଲ୍ ଭାବେ ନି ଫୁଲେ। ଇନେ ସବୁ ମୁଇଁ କେକ୍‌କେ ଡିମୋଲ୍ଡ କରିଦେଇଛେଁ କପ୍‌ରୁ, ଆଉ ଇନେ ଗୋଟେ ପ୍ଲେଟ୍‌ରେ ସବୁଟାକେ ବାହାର କରିଦେଇଛେଁ। ଆଉ ଦେଖିପାରୁଥିବେ, ସବୁଟା ପୁରା ପରଫେକ୍ଟ ହେଇଛେ। ଆଉ ଇନେ ଦେଖିପାରୁଥିବେ, କେକ୍ ଆମର୍ କେତେ ସଫ୍ଟ ହେଇଛେ ଆଉ ପୁରାପୁରି ଜାଲିଦାର ବନିଛେ, ଯେନ୍ତା ମାର୍କେଟରେ ମିଲସି ନା, ପୁରା ସେଇ ଭଳିଆ। ଦେଖବାର୍ ଲାଗି ବି ବହୁତ ବଢିଆ ଲାଗୁଛେ। ଟୁଟି ଫ୍ରୁଟି ଯଦି ଆପଣ ଦେବେ ନା, ତାର୍ ଲୁକ୍‌ଟା ବହୁତ ବଢିଆ ଆଏସି। ତ ଆପଣ ତାକେ ସ୍କିପ୍ ନି କରବେ, ଜରୁର ଏଡ୍ କରବେ। ଯଦି ଆପଣ ଚାହିଁବେ ବେଲେ ତାର୍ କଲର୍ ବାଲା ବି ଦେଇପାରବେ, ଗୋଟେ ଗ୍ରୀନ୍ କଲର୍ ଆଏସି, ୟେଲୋ କଲର୍ ଆଏସି, ଅରେଞ୍ଜ କଲର୍ ଆଏସି, ଆପଣ ସେଟା ବି ୟୁଜ୍ କରିପାରବେ। ଇନେ ମୁଇଁ ଖାଲି ରେଡ୍ କଲର୍‌କେ ୟୁଜ୍ କରିଛେଁ। ତ ଆଜିର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.